ଯେତ୍କି ବି ଚାଷୀ ଭାଇମାନେ ପିଏମ୍ କିଷାନ ପାଉଛନ୍ ଆର୍ ଯେନ୍ ଚାଷୀ ଭାଇମାନେ ନୂଆ କରି ଆବେଦନ କରିଛନ୍, ନିହାତି ଆପଣମାନେ ଏଇ ଭିଡ଼ିଓଟା ଦେଖନ୍, କାଏଁ ଯେ ଏଇ ଭିଡ଼ିଓଟା ହଉଛେ ଆପଣଙ୍କ ଲାଗି ବହୁତ ଇମ୍ପୋର୍ଟାଣ୍ଟ ଭିଡ଼ିଓ ଅଛେ। ତ ଯାର୍ ଦ୍ୱାରା କି ଆପଣ ଟିକେ ସତର୍କ ରହିପାରବେ। ସରକାର ଇନେ ଆପଣଙ୍କର ଲାଗି ଗାଇଡ଼ଲାଇନଟା ଜାରି କରିଛନ୍, ଇ ସବୁ ଉପରେ ଆପଣଙ୍କର ନଜରଟା ନିହାତି ରହିବା ଦରକାର। କାଏଁ ଯେ ଯଦି ଆପଣମାନେ ପିଏମ୍ କିଷାନ ପଇସା ପାଉଛନ୍, ଆବେଦନ କରିଛନ୍ ବୋଇଲେ ବି ଦେଖନ୍, ଆର୍ ନାଇଁ ଆବେଦନ କରବା ଆଗରୁ ବି ଆପଣମାନେ ଲାଷ୍ଟ ପତେ ଦେଖନ୍। ସବୁ କିଛି ଆଜିର ଭିଡ଼ିଓରେ ମୁଇଁ ଆପଣଙ୍କୁ ସବୁ ଇନଫର୍ମେସନ୍ ଦେଇଦେବି, ଯେନ୍ଟାକି ଆପଣମାନେ ଜାଣବା ନିହାତି ଦରକାର। ଯଦି ଇ ଭିଡ଼ିଓ ଯଦି ନାଇଁ ଦେଖିଥିବେ ବୋଇଲେ ଆଜ୍ଞା, ଆଗାମୀ ଦିନରେ ଆପଣ ହଇରାଣ ହେବେ, ମୁଇଁ ଇନେ ହଇରାଣ ନାଇଁ ହୁଏ। କାଏଁ ଯେ ମୋର୍ କାମ ହେଲା, ଆପଣ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଛନ୍ ମିସ୍କେ ନିହାତି ସବୁ ସତର୍କ ହେଇଥିବା ଦରକାର। ଆର୍ ମୋର୍ କାମ ହେଲା, ଦେଖନ୍, ଯେତେବେଲେ ଯେନ୍ ଅପଡ଼େଟ୍ ମାନେ ହଉଥିସି, ଆମର୍ ଚାଷୀ ଭାଇମାନଙ୍କର ଭିଡ଼ିଓଟା ମୁଇଁ 90% ଆମର୍ ଚ୍ୟାନେଲ୍ରେ ଅପଲୋଡ଼ କରିଥିସି। ତ ପହେଲା କରି ଦେଖୁଥିଲେ ନିହାତି ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଥିବେ। ଯେତେବେଲେ ଯେନ୍ ଅପଡ଼େଟ୍ ଆସୁଥିବା, ଆରାମସେ ଆପଣମାନେ ଜାଣିଯିବେ। ତାର୍ ସଙ୍ଗେ ସଙ୍ଗେ ଆପଣମାନେ କୌଣସି ଆରୁ ଅସୁବିଧା ନାଇଁ ହୁଏ। କାଏଁ ଯେ ଆମର୍ ଚ୍ୟାନେଲ୍ରେ ଯାହା ବି ସୂଚନା ହେବା ଆଜ୍ଞା, ଆପଣଙ୍କୁ ପୁରା ସଠିକ୍ ସୂଚନା, ଜେନୁଇନ୍ ନ୍ୟୁଜ୍ଟା ଆମେ ଆପଣକେ ପ୍ରୋଭାଇଡ଼ କରମୁ। ତ ଆସନ୍, ଏବେ ମେନ୍ ଟପିକ୍ ଉପରେ ଆଲୋଚନା କର୍ମା। ଆପଣମାନେ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ, ଯାହାକି ଟ୍ୱିଟର ହ୍ୟାଣ୍ଡେଲରେ ସମସ୍ତ ଚାଷୀ ଭାଇମାନକେ ସତର୍କ କରିଛେ। ଆର୍ ଯାହାକି ଆମର ଚାଷୀ ଭାଇମାନେ 20 କୋଟି ଟଙ୍କା ଏଥର ଖର୍ଚ୍ଚ କରାଗଲା 17 ନମ୍ବର ଇନଷ୍ଟଲମେଣ୍ଟ ଲାଗି, ଆଉ ଉପକୃତ ହେଲେ 9.26 କ୍ରୋଡ଼ ଚାଷୀ ଭାଇମାନେ ଏଇନେ ପିଏମ୍ କିଷାନରେ ଉପକୃତ ହେଇଥିଲେ। ଆର୍ ସେ ଭିତରୁ ଏଥର ଚାଷୀ ଭାଇମାନଙ୍କର ଲାଗି ଗାଇଡ଼ଲାଇନଟା ଜାରି କରାଯାଇଛେ। ଇ ସବୁ ଅପଡ଼େଟ୍ ମାନେ ଆପଣମାନେ ନିହାତି ଜାଣିଥିବା ଦରକାର। କାଏଁ ଯେ ଇ ସବୁ ଅପଡ଼େଟ୍ ଥିଲା ବୋଇଲେ ଆପଣକେ ଆଗାମୀ ଦିନରେ କୌଣସି ଆର ଅସୁବିଧା ନାଇଁ ହୁଏ। ଆପଣମାନେ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ, पीएम किसान लाभार्थी हो जाए सावधान, व्हाट्सएप मैसेज या किसी भी अन्य जानकारी नंबर पीएम किसान योजना की जरूरी ऐप के लाइव डाउनलोड और इंस्टॉलमेंट न करें। पीएम किसान ऐप डाउनलोड करने के लिए इस लिंक पर क्लिक करें। ତ ଇନେ ଯଦି କୁହାଯାଉଛେ, ଯେତ୍କି ବି ଆପଣମାନେ ପିଏମ୍ କିଷାନ ପଇସା ପାଉଛନ୍, ଆପଣମାନଙ୍କର ହ୍ୱାଟ୍ସଆପ୍ରେ ବିଭିନ୍ନ ପ୍ରକାର ଏସ୍ଏମ୍ଏସ୍ ଆଉଛେ, ସେ ଏସ୍ଏମ୍ଏସ୍ରୁ ଆପଣମାନେ ଦୂରେଇ ରହନ୍। ତାର୍ ସଙ୍ଗେ ସଙ୍ଗେ ଇନେ ଆପଣଙ୍କୁ ଏଇ ଭଳିଆ ଏସ୍ଏମ୍ଏସ୍ ବି ରହୁଛେ, ଯେନ୍ଟାକି ଆପଣଙ୍କ ସ୍କ୍ରିନ୍ର ସାମ୍ନାରେ ଦେଖେଇ ଦଉଛେ, ସ୍କାମ୍ ଆଜ୍ଞା। ଇଟା ଯେନ୍ଟାକି ଆପଣ ଦେଖିପାରୁଥିବେ ସ୍କ୍ରିନ୍ର ସାମ୍ନାରେ ସ୍କାମ୍ ବୋଲିକରି, CSC PM କିଷାନ ଇ-କେୱାଇସି ଆପ୍ ବୋଲିକରି ଗୋଟେ ପ୍ରତ୍ୟେକ ଚାଷୀ ଭାଇମାନଙ୍କର ଆକାଉଣ୍ଟ, ଏ ହ୍ୱାଟ୍ସଆପ୍ ନମ୍ବରରେ ଏଇ ଭଳିଆ ଗୋଟେ ଏସ୍ଏମ୍ଏସ୍ ଆଉଛେ। ଇନେ ଯେନ୍ଟାକି ଗୋଟେ ଆପ୍ଲିକେସନ୍ ବି ଦିଆଯାଉଛେ, ଯେନ୍ ଆପ୍ଲିକେସନ୍ ଦେଖିପାରୁଥିବେ ଆପଣ ସ୍କ୍ରିନ୍ର ସାମ୍ନାରେ। ଇ ଆପ୍ଲିକେସନ୍କେ ଭୁଲରେ ବି ଆପଣମାନେ ଇନଷ୍ଟଲ୍ ନାଇଁ କରବେ। ଯଦି କଲେ ଆଜ୍ଞା, ଆପଣର ମୋବାଇଲଟା ପୁରା ହ୍ୟାକ୍ ହେଇଯିବା। ତାର୍ ସଙ୍ଗେ ସଙ୍ଗେ ଆପଣ ଯେନ୍ ପିଏମ୍ କିଷାନ ପଇସା ପାଉଛନ୍, ସବୁ ବରବାଦ ହେଇଯିବା। ଆପଣ ଫୋନ୍ ପେରେ, ଗୁଗଲ୍ ପେ ଯେତେ ୟୁଜ୍ କରୁଛନ୍, ସବୁ ଆପଣଙ୍କର ମୋବାଇଲ ହ୍ୟାକ୍ ହେଲା ବୋଲେ ଆପଣ ଇ ଜାଗାରେ କିଛି କରି ନାଇଁ ପାରନ୍। ଲାଷ୍ଟକେ ମୁଡ଼ ପିଟି ପିଟି କାନ୍ଦଲେ ବି ଆଜ୍ଞା, ହରି ବ୍ରହ୍ମା ରଖ ବୋଲେ ବି ରଖି ନାଇଁ ପାରେ। କାଏଁ ଯେ ଇ ସାଇବର ଆଟାକ୍ ମାନେ ବିଭିନ୍ନ ପ୍ରକାର ତରିକାରେ ଆଜିକାଲି ଲୁଟୁଛନ୍। ଏବେ ଯେନ୍ଟାକି ପିଏମ୍ କିଷାନକେ ଫୋକସ୍ କରି କରି ପିଏମ୍ କିଷାନରେ ଏଇ ଭଳିଆ ଆପ୍ ମାନେ ପଠଉଛେ। ସରକାର ଇ ଆପଟା ନାଇଁ ପଠାବା। ତ ଆପଣକେ କୌଣସି ସରକାର ବି ଆପଣ ପିଏମ୍ କିଷାନ ଲାଗି କେୱାଇସି କରବା ଲାଗି ନାଇଁ ପଠନ୍। ତ ତେଣୁକରି ଆପଣମାନଙ୍କର କାମ ହେଲା ଯେ ସତର୍କ ରହିବେ। ଇ ଭଳିଆ ଆପ୍ ମାନେ ଆଉଥିଲେ ଆପଣମାନେ ସାଙ୍ଗେ ସାଙ୍ଗେ ବ୍ଲାକ୍ ଲିଷ୍ଟ ମାରିଦେବେ। ବ୍ଲାକ୍ ଲିଷ୍ଟ ମାରିଦେଲା ସେମାନେ ଆପଣକେ କିଛି ନାଇଁ କରିପାରେ। ଇ ଭଳିଆ ବାରକୋଡ଼ ଫାରକୋଡ଼ କାଣା ମାନେ ଆଉଥିଲେ ବି ଆପଣମାନେ ଟିକେ ସାବଧାନ ରହିବେ ଆଜ୍ଞା। ଆପଣମାନେ ପ୍ଲେ ଷ୍ଟୋର୍କେ ଯାଇକରି କେବଳ ପିଏମ୍ କିଷାନ ଆପଟା ଲୋଡ୍ କରବେ। ଯାହା ବି ଆପଣଙ୍କର କାମ ରହୁଛେ, କେୱାଇସି ଫେୱାଇସି ଯାହା ବି ଅଛେ, ଆପଣ ସିଏସସି ସେଣ୍ଟର ଯାଇକରି କରବେ। ଆର୍ ମୋବାଇଲରେ ଆପଣକେ ବିଭିନ୍ନ ପ୍ରକାର ଆପଣ ସାଙ୍ଗସାଥି ମାନେ ବି ଆପଣକେ ପଠାବେ, ଭାଇରେ, ଇ ଭଳିଆ ଆପ୍ ଗୁଟେ ଲୋଡ୍ କର, ଆମର ଟିକେ ହ୍ୱାଟ୍ସଆପ୍ କେୱାଇସିର ଆପ୍ ଗୁଟେ ପଲେଇ ଆସିଛେ, ଯେନ୍ଟାକି ଆପଣଙ୍କର ପିଏମ୍ କିଷାନ ଲାଗି ବୋଲି କହେବେ। ସେ ସବୁକେ ଆପଣମାନେ ଅଣଦେଖା କରବେ। ସେ ସବୁ ଆସଲା ବେଲେ ସାଙ୍ଗେ ସାଙ୍ଗେ ହ୍ୱାଟ୍ସଆପ୍ରୁ ଡିଲିଟ୍ କରିଦେବେ ଆଜ୍ଞା। କାଏଁ ଯେ ଆପଣଙ୍କର କାମ ହେଲା ସତର୍କ। ଆଗାମୀ ଦିନରେ ଦେଖନ୍, ଇ ଦୁନିଆ ଯେତ୍କି ଡିଜିଟାଲ୍ ହେଇଯାଉଛେ, ଆମେ ସେତ୍କି ଅସୁବିଧାରେ ପଡୁଛନ୍। ହଜାର ହଜାର ଲୋକମାନେ ସବୁ ଅବସ୍ଥା ହୀନସ୍ତା ହେଇଯାଉଛନ୍, ଯାର୍ ଦ୍ୱାରା କି ଇ ସାଇବର ଆଟାକ୍ ଲାଗି। ତ ତେଣୁକରି ଆପଣମାନଙ୍କର କାମ ହେଲା ସତର୍କ ରହିବାଟା। ଆର୍ ଇ ଭିଡ଼ିଓ ବନାବାର ଉଦ୍ଦେଶ୍ୟ ଥିଲା, ଯେତେ ବି ଆମର ଚାଷୀ ଭାଇମାନେ ଦେଖୁଛନ୍, ସମସ୍ତେ ଟିକେ ସତର୍କ ରହିବା ନିହାତି ଦରକାର ହେ। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମର କମେଣ୍ଟ ସେକ୍ସନରେ ଦେବାଟା ନାଇଁ ଭୁଲବେ।